ହାଏ ଫ୍ରେଣ୍ଡ, ଜୟ ମା ସମଲେଇ। କେନ୍ତା ଅଛ ତମେମାନେ? ବହୁତ ଭଲସେ ଥିବ, ଆଉ ମୁଇଁ ଭଲ ଅଛେ ତମର୍ ମାନଙ୍କର ଆଶୀର୍ବାଦରୁ। ଆମେ ଯାଉଛୁଁ ବିଜୟୱାଡ଼ା, ଆଉ ବିଜୟୱାଡ଼ାକେ କାମ କରି ଯାଉଛୁଁ। କାଏଁ ବେଲେ ଆମର୍ କମ୍ପାନୀ ଛାଡ଼ି କରି ଇଟା ପଲଉଛୁଁ। ଆଉ ଦେଖିପାରୁଥିବ, ଆମେ ଅଟୋରେ ଯାଉଛୁଁ। ଆଉ ମେନ୍ କଥା ଇଟା ହେଲା କି ସେନ ପିଲାମାନେ ଟିକେ କମ୍ ହେଇଯାଇଛନ୍ ବେଲେ ଘରକେ ପଲେଇ ଯାଇଛନ୍, ବେଲକେ ଆମକୁ ଯିବାର୍ ଲାଗୁଛେ। ଆଉ ମେନ୍ କଥା ହେଲା ସେନକେ ଯାଇକରି କେନ୍ତା କେନ୍ତା କାମ୍ ହେଇଛନ୍ ଆମେ ନି ଜାନବାର୍ ତେଲ୍, କେବେ ନି ଦେଖବାର୍ ତେଲ୍, ହେସରିଛେ। ସେନୁ ତାର୍ ମାନେ କୁକୁରା ଚିଆଁ ବାହାରିସନ୍ ସେନ ଆଉ ଆଏସନ୍। ବେଲେ ଆମେ ସେନକେ ଯାଉଛୁଁ, ଆମର୍ ଲାଗି ଇଟା ଗାଡ଼ିଟେ ଫେର୍ କରାହେଇଛେ। ତ ଆମେ ସେ ଗାଡ଼ିରେ ଫେର୍ ବସିକରି ଯିମୁ। କେନ୍ତା କେନ୍ତା ହେବା, କିଏ ଜାନେ ବଲ ତ। ଯାଉଛୁଁ, କାମ୍ ଧାମ୍ କେନ୍ତା ଲାଗ୍ବା, ଏଇ ତିନି ପଟ ଯାଉଛୁଁ। ଆଉ ପିଲାମାନେ ଟିକେ ନର୍ଭସ୍ ଅଛନ୍, କାଏଁଯେ ବେଲେ ଆମେ ଯାଉଛୁଁ ହେତ୍କି ଦୂର୍କେ କୁଟୁମ୍ ବାଟମ୍ ଛାଡ଼ିକରି, ବେଲେ ଯେନ୍ତା କରି ଟିକେ ଅଲଗା ଲାଗ୍ବା। ତ ଆମେ ଯାଏସୁଁ ଆଉ ତାପରେ ଦେଖମା ସେନକେ। ଭିଡ଼ିଓରେ ଲାଷ୍ଟ ତକ୍ ରହ, ବହୁତ ମଜା କର୍ମା। ତ ଆମେ ପଲେଇ ଆସୁଁ ଫ୍ରେଣ୍ଡସ୍, ଗୁଟେ ଓଭରବ୍ରିଜ୍‌କେ ଆମେ ଏଇଟା କ୍ରସ୍ କରମୁ ଇହାଦେ। ଆଉ କ୍ରସ୍ କରି ସାରଲା ପରେ ତାପରେ ଫେର୍ ଯିମୁ ଆଗକେ। ଆଗରେ ଗଲେ ତାପରେ ଖାନା ପିନା କରମୁ ଗୁଟେ ଷ୍ଟେସନ୍ ନ, ସେନୁରେ ତାପରେ ଫେର୍ ଆଗକେ ଯିମୁ। କେତେ ଦୂର ଆଜି ବହୁତ ବେଲୁ ଗାଡ଼ି ବସନୁ, ଲେକିନ୍ ସୋର୍ ନି ମିଲବା। ଆମର୍ ସାର୍ ଘରେ ବାଟ୍ ବୁଟି ଟିକେ ଭୁଲି ଯାଏସୁଁ ବେଲେ ଲାଗୁଛେ, ଇନ ଫେର୍ ପଚରେ ଦେସୁଁ ଟିକେ। ଆଉ ତାପରେ ଯାକ ଆମେ ଆଗକେ ଯାଏସୁଁ। ଆଗରେ ଗଲା ପରେ ତାପରେ ଆମେ ଓଭରବ୍ରିଜ୍ ପାର୍ ହେଇ ସାରଲା ପରେ ଆମେ ତାପରେ ଖାନା ପିନା କରବାର୍ ଲାଗି ଆମର୍ ଜାଗାକେ ଯାଏସୁଁ। ଚାଲ, ଖାନା ପିନା କଲା ଜାଗାକେ ଦେଖମା ଟିକେ, କାଣା କାଣା ସାର୍ ଘରେ ମଗାବେ, କାଣା ଖାଏମୁ ଆମେ, ଆଗକେ ଗଲେ ଜନା ପଡ଼ବା। ତ ଫ୍ରେଣ୍ଡସ୍, ଆମେ ପଲେଇ ଯାଇଛୁ ଇହାଦେ ଗୋଟେ ଏସି ଢାବାକେ। ଖାଏମୁ ଇହାଦେ, ଦେଖିପାରୁଥିବ। ହଁ, ଖୁବ୍ କ୍ୱାଲିଟି ଅଛି। ଆଗରେ ତୁନ୍ ରଖା ହେଇଛି ପୁରା। ଫେର୍ ଇନ ବିରିୟାନୀ ଖୁଆବୁ ଯେ ଗଲେ ପସ୍ତାବୁ ହେଇଗଲା। ଫେର୍ ମାନେ ପଡ଼ିଗଲା ଇହାଦେ। ପୁରା କ୍ୱାଲିଟି ହେ। ତ ଆମେ ବର୍ତ୍ତମାନ ଖାଇ ଖୁଆ ସାରିଲା ପରେ ଇହାଦେ ଫେର୍ ବସିଗନୁ ଗାଡ଼ିରେ। ଆଉ ଦେଖିପାରୁଥିବ ଆମେ ଯାଉଛୁ ଇହାଦେ। ତ ଯେନ୍ ପ୍ଲାନ୍‌କେ ଯାଉଛୁ ସେ ପ୍ଲାନ୍ DJ Subal. Friend, ଦେଖିପାରୁଥିବ ଆମେ ଇଟାକେ ଲଦି ଯାଇଛୁ ଜାନି ଜାନି କରି। ଯେନ୍ କଷ୍ଟ ହେ, ଚିଆଁ ଫାରମ୍‌କେ ନି ଆବାର୍ କଥା ମା, ବେକାର ବେକାର ହେ ବୁଆ। ଇଟା ଦେଖ, ଏଇଠି କୁକୁରା ଯିବେ ଏଇଠି। ଇଟା ସବୁ। ଇଟା ମୋର୍ ମାମୁଁ, ରାତି ମୋର୍ ତନ୍ ପିମା ତିନ୍ ମୁଇଁ। ହଁ। ଏଇଟା ବୋଲା ନି ଦେଲା ବେଲେ ମୁଇଁ କାନ୍ ପାରତେ ପିମା ସକାଳୁ ପଲାମ। କାଁ ଭିଜି ଯାଇଛେ ଦେଖ, ଏଇଟା ଆମର ସବୁଆଡ଼େ ଭିଜି ଯାଇଛେ। ତ ଏଇଟା ମାନେ ସବୁ ମଟର ଫଟର ଲାଗିଛେ, ଆଉ ଇଆଡ଼େ ସବୁ ଟ୍ରେ ମାନେ ଏଇଟା। ଦି ଅଣ୍ଡା ରହେବା। ଏଇଟା ଗ୍ୟାସ୍ ଘୁସି ଆନିଦେଲେନ, ଆମେ ରାନ୍ଧବାଡ଼ା କରମୁନ ବେଲେ ଲାଗୁଛେ। ତ ଫ୍ରେଣ୍ଡସ୍, ଦେଖିପାରୁଥିବ ଆମେ ଆସିକରି ପୁରା କେତେ କଭର କଲୁନ ଏନକେ, ଲେକିନ୍ ବହୁତ କଡ଼ା ଲାଗୁଛେ କି ଇଟା ଯେ ଖାଲି ଗରମ ଲାଗୁଛେ ଇନ। ଆଉ ସବୁ ବଏଲର ଅଣ୍ଡା। ଏଟା ଦେଖିପାରୁଥିବ, ଏଦିନ ଚିଆଁ ସବୁ ବଦଳି ଗଲେନ। ଦେଖ, ଏଠି ଚିଆଁ ବାହାରି ଗଲେନ ଏଟା। କାମ କେନ୍ତା ଲାଗୁଛେ ପିଲେ? ତ ହାଏ ଫ୍ରେଣ୍ଡସ୍, ବର୍ତ୍ତମାନ ଆମେ ଇହାଦେ କୁକୁରା ଚିଆଁ ବାହାର କରମୁ। ଚାଲ ଦେଖମା କୁକୁରା ଚିଆଁ କେନ୍ତା ବାହାରସନ୍ ଯେ। ଆଉ ବହୁତ ରାତିରେ 1 ବାଜି ଗଲାନ, ଇହାଦେ ଡ୍ୟୁଟି ଚାଲିଛେ। କାଏଁ ବେଲେ ଜାନି ଜାନି କରି ଆମେ ଫସି ଯାଇଛୁଁ। ଆଉ ଚାଲ ଦେଖମା କୁକୁରା ଚିଆଁ କେନ୍ତା ବାହାରୁଛନ୍ ଯେ। ତ ଚିଆଁ ଦେଖୁଥିବ କେନ୍ତା ବାହାରିଛନ୍। ତ ଦେଖିପାରୁଥିବ ଚିଆଁ କେନ୍ତା ବାହାରିଛନ୍ ଆଉ ପୁରା ଡାଇରେକ୍ଟ ଅଣ୍ଡାନୁ ଫାଟିଛନ୍, କେନ୍ତା ଦିଶଛନ୍ ଦେଖ। ମେସିନ୍ ଭିତରେ ବି ମହା କ୍ୱାଲିଟି ଜିନିଷ୍ ମାନେ ଅଛେ। ଦେଖ। ଦେଖିପାରୁଥିବ, ଏଇଟା ହଉଛେ ମୋର୍ ଦାସେ ମାସ୍କ ଫାସ୍କ ଲଗେଇ କରି ଅଛେ। ଆଉ ଚିଆଁ ଆମେ ଇହାଦେ ଦେଖୁଛ କେନ୍ତା ପୁରା ଅନଲୋଡ଼ିଂ ଚାଲିଛେ ଏଇଟା ସବୁ। ଚାଲ୍। ତ ଦେଖିପାରୁଥିବ ଆମେ ଉଣେ ଉଣେ କେନ୍ତା ପକଉଛୁଁ ଚିଆଁ, ଛାଡ଼ି ଦଉଛୁଁ ପୁରା ଉପରେ ଉପରେ। ସେଟା ହଉଛନ୍ ଆମର୍ ସାର୍ ମାନେ, ସୁପରଭାଇଜର ମାନେ। ଦେଖ ମୋର୍ ଦାସେ। ଦେଖ ଇଟା କୁକୁରା ଚିଆଁ। ଦେଖ ଦାସେ, ଉପରୁ ପକଉଛ କେଁ? ହଁ। ମୁହଁ ତ ଉପରେ ପକଉଛ ହୋ ତମେ। ଇଆଡ଼େ ପକ ହୋ। ହଁ। ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରବ ଆଉ ସବସ୍କ୍ରାଇବ୍ କରବାରଟା ଟୋଟାଲି ନାଇଁ ଭୁଲବ।